ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବେ। ଆମେ ଭଲ୍ ଅଛୁଁ। ଆଉ ଇଟା 25 ତାରିଖ ଦିନ ବୁଧବାର ଦିନର ଭିଡିଓ ଏ। ଇଟା ସକାଲୁ ଦେଖ, ମୁଇଁ ଗାଧି ବୁଡ଼ି ସାରିଲି ଆଉ ଇଟା ନାସ୍ତା ବନଉଛେଁ। ସେ ଚଟନି ଟିକେ ବନାବି, ଚାଉଲ୍ ବରା ଯେନ୍ ବନାବାର୍ ଲାଗି ବାଟିଛେଁ, ସେଠି ଖାଇବାର୍ ଲାଗି। କେନ୍ତା ବନାସନ୍ ବତାବେ ଆପଣମାନେ। ମୁଇଁ ନଡ଼ିଆ ନୁଡ଼ି ନି ଦେଇନ, ସାଦା ସାଦା ବନେଇଛେଁ। ତାରପରେ ଏଇଟା ଟିକେ ପରଝି ଦେମି। ଆପଣମାନକେ ମୋର୍ ଭିଡିଓ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟରେ ଜନାବେ। ଆଉ ଯଦି ଭଲ୍ ଲାଗୁଛେ ବେଲେ ମୋର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଏନ୍ତା ଟିକେ ପରଝି ଦେଲେ ବଡ଼ା ସ୍ୱାଦ୍ କରସି। ଦେଖ, ହେଇଗଲା। ହେତକର୍ ସେ ଯେନ୍ ମୁଇଁ କରିଥିଲି, ପୁରା ତ ଚାଉଲ୍ ବରା ଲେଖେନ୍ ନାଇଁ ବନେ, ସବୁଟା ଟିକେ ଟିକେ ଦେଇ ଦେଇ ବତରେଇ ଦେଇଥିଲି, ଦେଖିଲେ ଆପଣମାନେ। ତାରପରେ ଏଟାକେ ଛାନୁଛେଁ। ପୁରା ଚାଉଲ୍ ବରା ଲେଖେନ୍ ନାଇଁ ଲାଗୁତେ, ବରା ଲେଖେ ଲାଗୁଥିଲା। ବିରିର ଯେନ୍ ବରା, ଏନ୍ତା ଲାଗୁଥିଲା। ଆପଣମାନେ ତାର କଲର୍ ବି ଦେଖି ପାରୁଥିବେ, ଚାଉଲ୍ ବରା ନୁ ପୁରା ଅଲଗା ହେଇଯିଛେ। ବହୁତ ଟେଷ୍ଟି ଲାଗୁଥିଲା। ତାରପରେ ଚାଲୁନ୍ ଟିକେ ଖାଏମା। ଆଜ୍ଞା ବସିଛନ୍, ମା ନିନ, ଦୁକାନ ଆଡ଼େ ଅଛନ୍, ଆସବେ ସାଙ୍ଗେ ଖାଏମୁ। ଇଟା ଆଜ୍ଞାକେ ଦେଇ ଦଉଛେଁ। ମା ଇଟା କାଣା ଗୁଟେ କହୁଥିଲେ ଆଜ୍ଞାକେ। ଇନେ ଆମେ ଇଥିର୍ଲାଗି ଖାଏସୁଁ ଯେ ଆମର୍ ଘରକେ ସବୁନୁ ପହେଲା ଇ ବାରଣ୍ଡାନେ ଖରା ପଡ଼୍ସି, ବସିକିରି ଖାଏସୁଁ, ଇନେ ସୁବିଧା ହେସି ଗରମ ଗରମ। ତାରପରେ ଆଜିର୍ ତ ରନ୍ଧାବଢ଼ାର କିଛି ଭିଡିଓ ନି ବନେଇ, ଖାଲି ସେମି ଟିକେ ଭାଜିଛେଁ ଯେ ଟିକେ ନ ଖାଲି ପରଜିଲା ବେଲକେ ଭିଡିଓ ବନେଇଛେଁ। ଜହ ଟିକେ କାମ୍ ଥିଲା, ନାଇଁ କରିପାରିନ। ସିଧା ହେତକର୍ ଇଟା ଭାଜି ନେନି, ଆଉ ନାଇଁ ବନେଇନ ଏତ୍କି ନ। ହେତକର୍ ଭାତ୍ ଟିକେ ବାଢ଼ି ନେମି ବାପା ମା ଲାଗି। ସେମି ରାନ୍ଧିଥିଲି, ଅଦା ରାନ୍ଧିଥିଲି। ଇଟା ଖାଇ ଖୁଆ ସାଇଲୁନ, ଝାଡ଼ୁ ଝୁଡ଼ା ମାରିସି। ଆଉ ହେତକର୍ ଇଟା ସନ୍ଧ୍ୟା ବେଲକର୍ ଭିଡିଓ ହେ, ରୁଟି ଖାଇବାର୍ ଲାଗି ତରକାରୀ ଇଟା ବନଉଛେଁ। ଇଟା ଯେନ୍ ସେ ଚାଉଲ୍ ବରା ଲାଗି ବାଟିଥିଲି, ହେ ଟିକେ ଥିଲା, ତ ଚକେଲ୍ ବନେଇଦେସି ଭାବଲି। ଚକେଲ୍ ବି ବହୁତ ଟେଷ୍ଟି ଲାଗୁଥିଲା। ଦେଖିପାରୁଥିବେ କଲର୍ କେନ୍ତା ହେଇଛେ ଯେ। ପୁରା ନରମ ସଫ୍ଟ ସଫ୍ଟ ହେଇଥିଲା। ଆଜିର୍ ଭିଡିଓକେ ଇନେ ଏଣ୍ଡ କରୁଁ, ଫିର୍ କାଏଲ୍ କା ନ୍ୟୁ ଭିଡିଓ ଅପଲୋଡ଼ କର୍ମା ସାଙ୍ଗମାନେ।